ହ୍ୟାଲୋ ଗାଇସ୍, ନମସ୍କାର। ଆଶା କରମି ଆପଣମାନେ ଭଲ୍ ଥିବେ, ମୁଇଁ ତ ଭଲ୍ ଅଛେଁ। ଆର୍ ଦେଖି ପାରୁଛନ୍, ଏଟା କେତେ ସୁନ୍ଦର ସିନେରୀ ଗୁଟେ ଅଛେ। ଆର୍ ବର୍ତ୍ତମାନ ମୁଇଁ ଖେତ୍କେ ଆଇଛେଁ। ଆରୁ ଇ ଖେତ୍ର ସବୁ କିଛି ଦେଖାବି। ଆରୁ ଗାଇସ୍, କାଲି ତ ବର୍ଷା ହେଲା, ବର୍ଷା ହେଲା କେ ଆମର୍ ଡୁଲିର୍ ଧାନ୍ ମାନେ ସବୁ ପରି ଦେଇଛେ ଗାଇସ୍। ଆର୍ ଇ ବର୍ଷ ଚାଷ୍ଟା ଭଲ୍ ବି ହେଇଥିଲା, କିନ୍ତୁ ବର୍ଷା ଲାଗି ଏଖା ପୁରା ଖରାପ୍ ହେଇଯାଇଛେ। ତ ବହୁତ୍ ଦୁଃଖର୍ କଥା, ଇ ବର୍ଷ କେତେ ମୁସ୍କିଲ୍ରେ ଆମେ ଚାଷ୍ କରିଥିଲୁ ଗାଇସ୍। ଆର୍ ମୋର୍ ସାଙ୍ଗେ ଅଛନ୍, ମୋର୍ ମାମୁଁ ଗୁଟେ ବି ଅଛନ୍, ସେ ବି କହେବେ କିଛି, ଧାନ୍ ବିଷୟରେ କିଛି କହେବେ। ଆର୍ ଆପଣମାନକେ ଧାନ୍ ବି ଦେଖାବି, କେନ୍ତା ହେଇଛେ ଧାନ୍ ଯେ, ଡୁଲିର୍ ଧାନ୍ ସବୁ ମରି, ଏଟା ଢୁଲି ଯାଇଛେ। ତ ଦେଖି ପାରୁଛ ଗାଇସ୍, ଏବେ ଡୁଲି ପାଖ ପହଞ୍ଚି ଗଲି ମୁଇଁ। ଆର୍ ଡୁଲିର୍ ଧାନ୍ କେନ୍ତା ଢୁଲି ଯାଇଛେ ଗାଇସ୍। ଆରୁ ଧାନ୍କେ ଦେଖଲେ କାନ୍ଦି ବି ଲାଗ୍ସି ଗାଇସ୍, କାଏଁ କରି ହେବା, ଏତେ ଦୁଃଖର୍ କଥା ଯେ ଚାଷୀ କେତେ ପରିଶ୍ରମ କରି ଚାଷ୍ କରସି ଖାଏବା ଲାଗି, କିନ୍ତୁ ଦେଖ, ଏନ୍ତା ପରିସ୍ଥିତି ହେଲା ବେଲେ ଚାଷୀ ବହୁତ୍ କାନ୍ଦ୍ସି। ତ ଦେଖ ନି, ଧାନ୍ କେନ୍ତା, ଡୁଲିର୍ ଧାନ୍ ପୁରା ଢୁଲି ଯାଇଛେ ଗାଇସ୍। ଆରୁ ପୁରା ବହୁତ୍ ଦୁଃଖ୍ ବି ଲାଗୁଛେ। ଇ ଧାନ୍କେ କେନ୍ତା କାଟ୍ମୁ ଆମେ, କାଟ୍ବା ବେଲେ ସେଟା ବି ଚିନ୍ତା ଲାଗିଗଲାନ ଗାଇସ୍। ଆରୁ ଧାନ୍ ଠିକ୍ ପାଚି ଆସୁଥିଲା ନା, ଆର୍ କାଲି ବର୍ଷା ପବନ୍ ହେଲା ଯୋଗୁଁ ଆଖା ଏଟା ଢୁଲି ଢୁଲା ଯାଇଛେ। ଡୁଲିର୍ ଧାନ୍ ସବୁ ଡ୍ୟାମେଜ୍ ହେଇଯାଇଛେ ଗାଇସ୍, ଦେଖୁଛ। ଆରୁ ବର୍ତ୍ତମାନ ଇ ଧାନ୍କେ କାଣା କର୍ମୁ ଯେ ମୁଇଁ ବି ନିଜେ ଭାବି ନାଇଁ ପାରବାର୍, କେନ୍ତା କରି ଇ ଧାନ୍ ରହେବା କି ଖରାପ୍ ହେବା ଯେ ମୁଇଁ ବି ଜାନି ନାଇଁ ପାରବାର୍। ଆର୍ ଧାନ୍ ତ ଏକ୍ଚୁଆଲି ଭଲ୍ସେ ନାଇଁ ପାଚବାର୍ ତା ଗାଇସ୍। ତ ଗାଇସ୍ ଦେଖ, ମାମୁଁ କହୁଛନ୍ ତାକର୍ ବି ଧାନ୍ ଢୁଲି ଯାଇଛେ ବୋଲିକରି। ଯେ ମାମୁଁ, ତମରଟା କେତେ ଏକର୍ ପରା ଧାନ୍? ଆମରଟା ହାରାହୁରି ହେଇଛେ ଗୋ, 5-6 ଏକର ଖଣ୍ଡେ ନକସାନ୍ ହେଇଯାଇଛେ, ପରି ଯାଇଛେ। ଚାଷୀ କେତେ ଆମେ ହଇରାଣ ହଉଛୁ। ଦୁକା ଗରଲ ପବନ ପବନ କରି କରି ଚାଷୀଟା ନଷ୍ଟ ହେଇଯାଇଛେ ଆଉ। ଓହୋ। ତାହେଲେ କାଣା କର୍ମା ଏଇଟା? କାଣା କର୍ମା, ସରକାରକେ ଜଣାଲେ ବି ଜଣାଲେ ସେ ସରକାର ବୁଝୁଛେ କେଁ, ଜାଣୁଛେ କେଁ? ସରକାର ତ ନାଇଁ ଜାନବାର୍ ନା। ତ ଇ ବର୍ଷ ବହୁତ ଦୁଃଖ ବି ଲାଗଲା। ହଁ, ଇ ବର୍ଷ ବହୁତ ଦୁଃଖ ନା ଗୋ। କେତେ କଷ୍ଟ। ଚାଷୀକେ ହଇରାଣ କରିଦେଲା। ଚାଷୀ ଏବେ କାଣା ଖାଇବା ତା? ହଏ, ତ ବର୍ଷା ବି ଲାଗି କରି ରହିଯାଇଛେ। ରହିଯାଇଛେ ନା। ଫେର୍ ଆରେ ବି ବର୍ଷା ବୋଲୁଛନ୍। ଏଥର କାଣା କର୍ମ? ଭାରି ଦୁଃଖର ବିଷୟ ଗାଇସ୍, ଦେଖ କେତେ ଧାନ୍ ପୁରା ପରି ଦେଇଛେ, କେତେ ଇଟା ହେଇକରି ଦୁଃଖ ବି ଲାଗ୍ସି ଗାଇସ୍। ଏନ୍ତା ଜିନିଷ୍ ମନକେ ଦେଖିଲେ ଚାଷୀ କେତେ ପରିଶ୍ରମ କରି ଚାଷ୍ କରସି, ସେ ନିଜେ ଆଖା ଜାନସି ଯେ ପ୍ରକୃତରେ ଇଟା କେତେ ଦୁଃଖର ବିଷୟ ହେ ବୋଲିକରି। ତ ଇ ପାଖେ ମାମୁଁ ଅଛନ୍, ମାମୁଁ କହେବେ ନା ଯେ ଏକ୍ଚୁଆଲି ଚାଷ୍ କରବାଟା କେତେ କଷ୍ଟ ନେ କରାହେସି ଯେ। ତ ମାମୁଁ, ଇ ତମର ଇ ଡୁଲିର୍ ଧାନ୍ ସବୁ ପୁରା ଢୁଲି ଯାଇଛେ ଯେ ଇଟା କାଣା କରବ? କାଣା କରବ? ଆମରଟା ତ ବେଶୀ ଢୁଲି ଯାଇଛେ ବୋଲେ ତ। ଖେତ ନେ ପଲନୁ। ଆର୍ କାଣା କରମୁ ତା? ସରକାର କେନେ ଜଣାଲେ କାଁ ଫାଇଦା ଦେବା? ସରକାର ତମର କଥା ବୁଝବାର ନାଇଁ। ଆରୁ ବର୍ଷା ତ ଲାଗି କରି ରହିଯାଇଛେ। ବର୍ଷା ତ ଲାଗି କରି ରହିଛେ। ଯେ ତମର ପାଚି ଥିଲା ସେ ଡୁଲିର୍ ଧାନ୍ ମନ ଯେ କେନ୍ତା ହେଲା? ନାଇଁ ଗୋ, ହେଟା ବି ନାଇଁ ନା, ପୁରା ମାଟିରେ ମିଶିଗଲା ଭଳିଆ ହେଇଯାଇଛି। ତ ଦର୍ଶକ ମାନେ ଦେଖି ପାରୁଛନ୍, ଇ ଏନ୍ତା ପରିସ୍ଥିତିରେ ଯଦି ଚାଷୀ ଯଦି ସାମ୍ନା କରବା ବେଲେ କେନ୍ତା ବଞ୍ଚବା କହ? କେତେ ପରିଶ୍ରମ କରି ତାର୍ କୁଟୁମ୍ ବାଟୁମ୍କେ ପୋଷବି ବୋଲିକରି ସେ ଚାଷ୍ କରିଥିସି। ଲାଷ୍ଟ ନେ ଯଦି ଏନ୍ତି କ୍ଷତି ଯଦି ହେଇଗଲେ ବେଲେ ତାକେ ଭଲ୍ ନାଇଁ ଲାଗେ ନା, ସେ ବିଚରା ମୁଡ଼୍ ପିଟି କରି କାନ୍ଦସି। ତ ମାମୁଁ, ସେନ୍ତା ତମକେ କିଛି ଦୁଃଖ ଲାଗ୍ସି କେଁ? ଦୁଃଖ ଲାଗୁ ତ, ବହୁତ ଦୁଃଖ ଲାଗୁଛେ ଗୋ। ଚାଷୀ ଯଦି ନଷ୍ଟ ହେଲା ନା ବେଲେ ଆରେ ଦୁଃଖ ଆର୍ ନାଇଁ ଲାଗବା ତାକେ? ଦୁଃଖ ତ ଲାଗବା ନା। ଯେ ଆର ତମର୍ ବାକି ଧାନ୍ କାଟିଥିଲ, ସେଟା ମଡ଼ାଲ କି ନି? ନାଇଁ ଗୋ, ନାଇଁ ମଡ଼ାଇଥାଇ। ସେଟା ବି ଗଜା ଗୁଜି ହେଇଯାଇଛେ। ଗଜା ଗୁଜା ହେଇଛେ। ତ ଗାଇସ୍, ଶୁନି ପାରୁଛ, ମୋର୍ ମାମୁଁ କହୁଛନ୍ ଯେ ଆମର୍ ଧାନ୍ ବି କାଟିଥିଲୁ ଯେନ୍ଟା, ସେଟା ଗଜା ଗୁଜି ହେଇଯାଇଛେ ବୋଲିକରି କହୁଛନ୍। ଆରୁ ବହୁତ କ୍ଷୟକ୍ଷତି ହେଇଯାଇଛେ ବୋଲିକରି କହୁଛନ୍। ତ ଗାଇସ୍, ଆହୁରି 7-8 ପୁଡ଼ା ଖଣ୍ଡେ ଗଜା ହେଇଗଲା। ବାଇଲି ଧାନ୍ କେଁ? ବାଇଲି ଧାନ୍। ହଁ, ତ ଗାଇସ୍, ଯଦି ଇ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆର୍ ନାଇଁ ଭୁଲବେ ଗାଇସ୍, ଆଉ ମେସେଜ୍ ମଧ୍ୟ କରବେ। ତ ଗାଇସ୍, ମାମୁଁ ମୋର୍ ଆଗେ ଆଗେ ଅଛନ୍, ଆର୍ ଏଇଟା ଆମେ ଘରକେ ଯୁଛୁଁ। ତ ମାମୁଁ, ହାଏ ଟିକେ କରିଦିଅ। ହାଏ ମାମୁଁ। ଭଲ୍ ଅଛ ମାମୁଁ? ଭଲ୍ ଗୋ। ତମେ କେନ୍ତା ଅଛ ଯେ? କାଣା କେନ୍ତା ବଲବ ଆଡ଼ବା, ଆମର୍ ଡୁଲିର୍ ଧାନ୍ ତ ସବୁ ଉନ୍ଲି ଯାଇଛେ ଯେ। ଡୁଲିର୍ ଧାନ୍ ଉନ୍ଲି ଯାଇଛେ। ଏ ଜମିରଟା। ଯେ ଚାଷୀ, ଗଭର୍ନମେଣ୍ଟକେ ଟିକେ ଜଣାବାର ପଡ଼ବା। ଗଭର୍ନମେଣ୍ଟ ହେଲେ କାଣା ସାହାଯ୍ୟ କରବା ଯେ? କରବା ଗୋ, କାଇଁ ନାଇଁ କରବା? ତ ଏଇଟା କାଇଁ ବାହାରଲ? ଏଇଟା ଯାଇଥିଲି ଗୋ ଖେତ୍ ଆଡ଼େ ଟିକେ, ଚାଷୀର୍ ତ ମନ୍ ଟିକେ ଦୁଃଖ ହେଇଯାଇଛେ ଆଉ। ଆର୍ କାଣା କରବ ତା? ଚାଷୀ ତ ନଷ୍ଟ ହେଇଗଲା। ଚାଷ କରିଦେଲା। ତମେ କାଇଁ ଯାଇଥିଲ କି? ମୁଇଁ ଧାନ୍ ଦେଖି ଯାଇଥିଲି ଆଡ଼େ ବୁଆ, ଧାନ୍ ତ ସବୁ ଉନ୍ଲି ଉନ୍ଲା ଦେଇଛେ। ଦେଖୁଛ କେନ୍ତା ଉନ୍ଲି ଯାଇଛେ ଗାଇସ୍, ଦେଖୁଛ। ଧାନ୍ ପୁରା ଡୁଲିଟା ମାନେ ପୁରା ଉନ୍ଲି ଯାଇଛେ। ଆର୍ ଇ ଲଗେ ଆମ ବଡୁ ଗୁଟେ ଅଛନ୍ ଯେ। ବଡୁ, ଧାନ୍ ଉନ୍ଲି ଯାଇଛେ ଯେ କେନ୍ତା କରମୁ? ଡୁଲିଟା ସବୁ। ସବୁ ଯାକ ପେଣା ବାନ୍ଧମୁ। ହଁ। ଗାଇସ୍, ଏବେ ବର୍ତ୍ତମାନ ଆମେ କାଣା ଆର୍ କରି ହେବା, ଦୁଃଖର ବିଷୟ ହେ। ଦେଖି ପାରୁଛନ୍, ଘରକେ ଯାଉଛୁଁ, ଖେତ୍କେ ଆସିଥିଲୁ ଆରୁ ବହୁତ ଦୁଃଖର କଥା, ମାମୁଁ ଭଞ୍ଜା ଖୁବ୍ ଦୁଃଖ ନେ ବି ଅଛୁଁ, ତାକର୍ ବି ବହୁତ କ୍ଷୟକ୍ଷତି ହେଇଯାଇଛେ ଧାନ୍ ମାନେ। ତ ଗାଇସ୍ ମାନକେ କିଛି ଗୁଟେ କହ, ଲାଇକ୍ କର, କମେଣ୍ଟ କର, ସେୟାର କର କି କିଛି ଗୁଟେ ତ କହବା କଥା ତମେ। ବର୍ତ୍ତମାନ ଆମେ ଇଟା ପଡ଼ା ପାଖକେ ପହଞ୍ଚି ଗଲୁ ନା ଗାଇସ୍। ହଁ ମାମୁଁ, ମୁଁ ବାହାରଲି। ହଁ, ହାଏ। ହାଏ। ଠିକ୍ ଅଛି। ଠିକ୍ ଅଛି।